ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଆପଣମାନକେ ବଲାଙ୍ଗୀର ଜିଲ୍ଲାର ଦେଗାଁ ବ୍ଲକ ମହଲେଇ ଗାଁକେ ନେଇକରି ଆସିଛେଁ, ଯେନ୍ଠାନେ ଆପଣମାନେ ଦେଖିପାରବେ ଯେ ମଣ୍ଡି କାରବାର ଚାଲିଛେ, ମଣ୍ଡି କାମ ଚାଲିଛେ। ଦେଖୁନ୍, ଇନେ ଆପଣମାନେ ହ୍ୱାଇଟ୍, ୟେଲୋ, ବ୍ଲୁ, ପିଙ୍କ ସବୁ ପ୍ରକାର କଲର୍ ଦେଖିପାରବେ, ବସ୍ତା ଦେଖିପାରବେ। ସବୁ ଜରି ବସ୍ତା ଦେଖୁନ୍, ଗୁଟେ ବି କହଁରିଆ ବସ୍ତା ନାଇଁ ପନ୍, ସବୁ ଜରି ବସ୍ତାରେ ଚାଲିଛେ। ପଟ୍ ବସ୍ତାର କିଛି ନା କିଛି ତାର୍ ମାନେ କାମ ଏକା ନାଇଁନ। ତ ଯେତେବେଲେ ଆମେ କଥା ହଉଥିନୁ, ସେତେବେଲେ କହୁଥିଲେ ଯେ ପଟ୍ ବସ୍ତା ବି ଚାଲୁଥିଲା। ଆଉ ବର୍ତ୍ତମାନ 1 ତାରିଖରୁ ଜରି ବସ୍ତା ଆଲାଉ କରାଯାଇଛେ। ଆଉ ଜରି ବସ୍ତା ମାଧ୍ୟମରେ ମଣ୍ଡିରେ ତାର୍ ମାନେ ଧାନ ଉଠା ହଉଛେ। ତ ଏଇଟା ହଉଛେ ବଲାଙ୍ଗୀର ଜିଲ୍ଲାର କାରୁକାର୍ଯ୍ୟ। ବଲାଙ୍ଗୀରରେ ତାର୍ ମାନେ ଏଇସବୁ ହେଇପାରୁଛେ। ପଟ୍ ବସ୍ତା ନାଇଁ ହେଲେ ବି ଜରି ବସ୍ତାରେ ଏଇଟା କରାଯାଉଛେ। ଆଉ ଆପଣମାନେ ୱେଟ୍ଟା ଦେଖିପାରବେ, ଗୁଟେ କଣ୍ଟାରେ ତିନିଟା ବସ୍ତାକେ ୱେଟ୍ କରାହଉଛେ। ଦେଖୁନ୍, ଦାଦା, ତିନିଟା ବସ୍ତା 1.40। ତ ତିନ୍ ବସ୍ତା ଥରେକେ ୱେଟ୍ କରାହଉଛେ, ଦେଖି ଦେଖୁନ୍। ହଁ, ହଁ, ଦିଅ। ହଁ ଆଜ୍ଞା, ଆସୁନ୍। କାହାକେ ଦେବ, ଆସ। ହଁ, ଆସ, ଆର୍ 20 ପ୍ୟାକେଟ୍ ଅଛେ ନ, ଦେବା, ଧାନ ଓଜନ କରୁଛେଁ। ବୋଇଲେ କହଁରିଆ ବସ୍ତା ଆନଲେ ବି ଚଲବା, ନି ଆନଲେ ବି ଚଲବା କେଁ? ଇ ପଟ୍ ବସ୍ତା ହୋ, ପଟ୍ ବସ୍ତା ଆନଲେ ବି ଚଲବା, ନି ଆନଲେ ବି ଚଲବା କେଁ? ତମ ଉପରେ କଥା ସେଟା। ହଁ, ହଁ। ଓ, ଜରି ପକେଟ୍ ହେଲେ କେତେ ଅଧିକା କଟିଂ ହଉଛି କାଣା? ହଁ। ହଁ, ହଁ। ନାଇଁ ବୋଇଲେ ଆମର କଳାହାଣ୍ଡିରେ ଜରି ବସ୍ତା ଗୁଟେ ବି ଆଲାଉ ନାଇଁ କି ନାଇଁ, ସବୁ ପଟ୍ ବସ୍ତା ଏକା। ଯେତେ ଫାଟିଥାଉ, ଚିରି ହେଇଥାଉ, ପଟ୍ ବସ୍ତାରେ ଆନବ। 28 ତାରିଖ ଚାଲୁ କରିଛନ୍। ଆଉ ପଟ୍ ବସ୍ତା ନାଇଁ ତ ମିଲବାର ଆରୁ। ଆଉ କୁହାଟା ଚିରି ହେଲାଟା ଯାହା ତାହାଟା। ତ କେନ୍ ବସ୍ତା ହେଲେ ସୁବିଧା ହଉଛେ? ଇ ବସ୍ତା ହେଲେ ସୁବିଧା ହଉଛେ, ଯାଇକରି କିଣି ଆନବେ, ଆଉ ଏଇଟା ରିଟର୍ନ ବି ନାଇଁ କରୁଥିବେ, ନାଇଁ କେଁ? କିନ୍ତୁ ଧାନ ଯେନ୍ଟା କି ନାଇଁ ପଡ଼େ ନା, ଚାଷୀର କ୍ଷତି ହେତେ ନାଇଁ ହୁଏ, 10 ଟଙ୍କା ଯାଉ ପଛେ। ହଁ, ଓଜନ କଲା ପରେ ସେଟା, ଏଇଟା। ହଁ, ନାଇଁ, ଏଟା ହେନ୍ତା ହେବା ନା, ହେତେ ଜରି ବସ୍ତା ହାତେ ଲାଗଲା ବେଲେ ମୁସ୍କିଲ ହେଇଯିବା। ଟ୍ରକ୍ ଲାଗିଛେ ଦେଖୁନ୍, ଜରି ବସ୍ତା ସବୁ ଲୋଡ୍ ହଉଛେ। ହଁ, ହଁ। ବିନା କଟିଂ, ବିନା ଟେନସନ୍, ଆସଲେ ଲୋଡ୍ ହେବା, ଉଠବା। ସବୁ ଜରି ବସ୍ତା, ଅଖା ବସ୍ତା ଗୁଟେ ବି ନାଇଁ ନ। ତ ଦେଖୁନ୍, କମେଣ୍ଟ କରୁନ୍, କେନ୍ କେନ୍ ବ୍ଲକ୍ ଆର୍ କେନ୍ କେନ୍ ଜିଲ୍ଲାରେ ଜରି ବସ୍ତା ଚାଲିଛେ, କେନ୍ କହଁରିଆ ବସ୍ତା ଚାଲିଛେ, ପଟ୍ ବସ୍ତା ଚାଲିଛେ, ଆପଣମାନେ ଟିକେ କମେଣ୍ଟ କରୁନ୍। ଧନ୍ୟବାଦ।